ତ ଆପଣମାନେ ଗଲା ଭିଡିଓରେ ବହୁତ ବଢିଆ ରେସ୍ପନ୍ସ ଦେଇଥିଲେ ବିଚିତ୍ରା ମେହେର ନାନୀଙ୍କର ଭିଡିଓରେ। ତ ଆଜି ମୁଇଁ ଫେର୍ ଥରେ ଆସିଛେ ବିଚିତ୍ରା ନାନୀଙ୍କର ଘରକେ। ହେଲେ ଆଜି ଆପଣମାନେ ଆଜି ଇ ଭିଡିଓରେ ଗୁଟେ ନୂଆ ଚେହେରା ଦେଖବେ। ଦେଖୁନ୍, ଇଟା ନାନୀଙ୍କର ବ୍ୟାନର, ଆଉ ଇ ବ୍ୟାନର ଆପଣମାନେ ଘର ବାହାରେ ବି ପାଇ ପାରବେ, ବିଚିତ୍ରା ହ୍ୟାଣ୍ଡଲୁମ୍। ଆର୍ ଇନେ ସବୁ ମୋବାଇଲ ନମ୍ବର ଦିଆ ହେଇଛେ, ଇ ସବୁ ମୋବାଇଲ ନମ୍ବର ରହେବା। ଆଉ ଇଟା ନାନୀଙ୍କର ପ୍ରପର ଆଡ୍ରେସ। ସବୁଠାନୁ ପହେଲା ଦୁହେଁକୁ ମୋର୍ ଏକା ସାଙ୍ଗେ ଜୁହାର। ନମସ୍କାର। ନାନୀ, କେନ୍ତା, ଭଲ୍ ଅଛନ୍? ଭଲ୍ ଅଛୁ। ବେଲେ ନାନୀ, ଆଜି ସାଙ୍ଗେ ଯିଏ ଅଛନ୍, କାଣା ଲାଗବେ ଆପଣଙ୍କର? ଇଟା ମୋର୍ ପୁଅ ଏ। ଆଚ୍ଛା। ଆଉ ଏବେ ମଝି ମଝିରେ ଇ ବି ଭିଡିଓରେ ଆସବା। ଆଚ୍ଛା, ଆଚ୍ଛା। ଆଉ ଫୋନ ନମ୍ବର ତାକର ତାରଟା ଦିଆ ହେବା। ଆଚ୍ଛା। ମଝି ମଝିରେ ଆସିକରି ଫୋନ ଆଟେଣ୍ଡ କରବା। ମତେ ବି, ମୁଇଁ ବିଜି ହେଇଯାସି। ହଁ, ହଁ। ମାନେ ହେଥିଲାଗି ଇ ବି ବାବୁ ଘରେ ମ୍ୟାନେଜ କରବେ। ହଁ। ତ ସବୁଠାନୁ ପହେଲା ଭିଡିଓ ଷ୍ଟାର୍ଟ କରବାର ଆଗରୁ ବାବୁକୁ ବହୁତ ବହୁତ ସ୍ୱାଗତ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ। ନମସ୍କାର, ମୋର୍ ନାମ ମହେନ୍ଦ୍ର ମେହେର। ବହୁତ ବଢିଆ। ତ ଏଥର ଭିଡିଓରେ ଆସବେ ତ? ହଁ। ଠିକ। ତ ଆଚ୍ଛା, ମୁଇଁ ପଚରାମି, ଆଜି ନୂଆ କଲେକ୍ସନ କାଣା ଦେଖାବ? ଆଜି ପୁରା ଆମର 2500, 2000ରୁ ନେଇକରି 10,000 ତକ୍ ପୁରା ଦେଖାବ। ଆଚ୍ଛା, ଆଚ୍ଛା। ତ ଟିକେ ହାଇଲାଇଟରେ ଆମକୁ ଟିକେ ବତେଇ ଦିଅ, ନୂଆ କଲେକ୍ସନ କାଣା ଏଥର ଆସିଛେ? ଇଟା କଟନ ଶାଢ଼ୀ ମାନେ ଆସିଛେ। ଆଉ ଇଟା ପେଚ୍ ୱାର୍କର ବି ଆସିଛେ। ଆଚ୍ଛା, ଆଚ୍ଛା, ଇଟା କଟନ ଶାଢ଼ୀରେ ଛପା ହେ ନା? ହଁ। ଇଟା ତ ମାଛ ଡିଜାଇନରେ ଡବଲ ଧଡ଼ି ଅଛି ନା? ଡବଲ ଧଡ଼ି। ଆଚ୍ଛା। ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ରହୁଛି। ହଁ। ଇତାର ରେଟ୍ କେତେ ରଖିଛନ୍? ଇଟା 500। ଆଚ୍ଛା, ଇଟା 500। ହଁ। ଦେଖୁନ୍, ଇତାର ଭେରାଇଟି ବି ବହୁତ ଅଛେ। ଆଚ୍ଛା, ଇଟା ଗୁଟେ କାଣା ବୋଇଲେ କି? ପେଚ୍ ୱାର୍କ ଶାଢ଼ୀ। ପେଚ୍ ୱାର୍କ ଶାଢ଼ୀ। ତ ପେଚ୍ ୱାର୍କ ଶାଢ଼ୀର ରେଞ୍ଜ କେତେରୁ କେତେ ଭିତରେ ଆସବା? ଇଟା 2000, 2700, 2200 ଏନ୍ତା। ତ ଇତାର ଭିଡିଓ ଆମକୁ ନେକ୍ସଟ ଭିଡିଓରେ ମିଲବା। ନେକ୍ସଟ ଭିଡିଓରେ। ତ ଆଜିର ଭିଡିଓରେ ବାବୁ ଦେଖାବେ ସବୁ ଶାଢ଼ୀ କଲେକ୍ସନ, ଆଉ ଶାଢ଼ୀ ବାବଦରେ ନାନୀ ଘରେ କହେବେ ଆଉ ଦାମ ବତାବେ। ନାନୀ, କାଁ ବୋଇଲେ? ଇଟା ଗଙ୍ଗା ଯମୁନା ଶାଢ଼ୀ। ଗଙ୍ଗା ଯମୁନା ଶାଢ଼ୀ ହେ। ହଁ, ଆଚ୍ଛା, ଆଚ୍ଛା। ଆଞ୍ଚଲ ଅଛି। ଇଟା ଆଞ୍ଚଲ ସାଇଡ୍ ହେ। ତଲେ ବ୍ଲୁ ବର୍ଡର ଆସବା, ଆଉ ଉପରେ ରେଡ୍ ବର୍ଡର ଆସବା। ଏକ ନମ୍ବର ନାନୀ, ବହୁତ ବଢିଆ ହିସାବେ ବତଉଛନ୍। ରେଟ୍ କେତେ ରଖିଛନ୍? ଇଟା 1800। ନାନୀ, 1800? ହଁ। ଚଲୋ ଠିକ। ଆର୍ ଦେଖୁନ୍, ତାର ଭେରାଇଟି ଇଟା 1800। ଇଟା ଟିକେ ମାନେ ମଝିରେ ଟିକେ ଡିଜାଇନ ଯେନ୍ ହେଇଛେ, ହଁ, ଇଟା ପୁରା ପ୍ଲେନ୍। ପ୍ଲେନ୍ ରହୁଛେ, 1800? ହଁ। ଠିକ, ଠିକ, ଠିକ। ବହୁତ ବଢିଆ ହିସାବେ ବାବୁ ଘରେ ଶାଢ଼ୀ ମାନେ ପ୍ରେଜେଣ୍ଟ କରୁଛନ୍। ନାନୀ, ଇଟା କେତେ ଲଗାବେ? ଇଟା ଆସବା ଆମର 1800 ଆସବା। 1800 ଟଙ୍କା, 1800 ଟଙ୍କା। ଇତାର ବଡି ସାଇଡ୍ ଆମକୁ ଦେଖେଇଦେବେ। ମୁହଁ ସାଇଡ୍ ଦେଖାଲେ ଖାସ୍ ଜଣା ନାଇଁ ପଡସି, ବଡି ସାଇଡ୍ ଦେଖିଲେ ଜଣା ପଡସି। ଆଚ୍ଛା, ଇଟା 1800। ଡବଲ ହରିଣ ଅଛେ, ଆଉ ଇଟା 1800 ରେ ଆସିଯିବା। ବ୍ଲାଉଜ ପିସ୍ ନାଇଁ ନ। ଏଥି ବ୍ଲାଉଜ ପିସ୍ ନାଇଁ ନ। ହଁ। ବହୁତ ବଢିଆ, ବହୁତ ବଢିଆ। କଲେକ୍ସନ ମାନେ ଅଛେ, ଇଟା ମୟୂର ଡିଜାଇନ ରେ ଅଛେ, ଗ୍ରୀନ କଲର। 1800? 1800, ଇଟା ବି 1800। ବହୁତ ବଢିଆ, ବହୁତ ବଢିଆ। ବ୍ଲାଉଜ ପିସ୍ ନା ଆସେ। ଦେଖୁନ୍। ଇତାର କଲର ଅପସନ ସବୁ ଆସବା। ଆଚ୍ଛା, ସେ ତାର, ଆଚ୍ଛା, ଇ 1800 ର କଲର ଭେରାଇଟି ମିଲବା? ହଁ, ସବୁ କଲର ଆସବା, ବ୍ଲୁ ଆସବା, ଗ୍ରୀନ ଆସବା, ମେରୁନ ଆସବା। ହଁ, ସବୁ। ଆଚ୍ଛା, ଇଟା ଦେଖାଲେ ନାଇଁ ବତାଲେ, କେତେ ପଡବା? 2400 ରେ ଆସବା। ଆଚ୍ଛା, ଇଟା 2400। ବହୁତ ବଢିଆ, ସବୁ କଲେକ୍ସନ ଦେଖୁନ୍। ଆଞ୍ଚଲଟା, ଦେଖୁନ୍, ଆଞ୍ଚଲଟା ବହୁତ ବଢିଆ ପଡିଛେ, ବହୁତ ବଢିଆ କାମ ହେଇଛେ। ଦେଖୁନ୍। ଇଟା ମାତ୍ର 2400 ରେ ଆସିବା। ମାତ୍ର 2400? ହଁ। ବହୁତ ବଢିଆ। ତ ବାବୁ, କଣ୍ଟିନ୍ୟୁ କରୁନ୍। ଦେଖୁନ୍, ମତେ ଲାଗୁଛେ ଇ ଶାଢ଼ୀ ବେପାରରେ ବହୁତ ଦିନ ଲାଗିଛ ବୋଧେ, ବହୁତ ବଢିଆ ହିସାବେ ଦେଖଉଛ। ହଁ, ହଁ। ଦେଖୁନ୍, ଫଟ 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 ଦେଖଉଛନ୍। ଆମର ବେପାର ଆଜି 20 ବରଷ ହେଲା। ହଁ, ବାକି ବାବୁ କେତେ ଦିନ ଲାଗିଛନ୍? ବାବୁ ଗଲା ବର୍ଷ ନୁ ଲାଗିଛନ୍। ଓ, ବର୍ଷ ହେଇଗଲା? ହଁ। ଆରେ ଭାଇ, ଏକ ନମ୍ବର। ତ ନାନୀ, ଇଟା କେତେ ଲଗାବେ? ଇଟା 2500। 2500 ଟଙ୍କା, ବଢିଆ, ବଢିଆ। ଦେଖୁନ୍, ପୁରା ବାବୁ ଘରେ ଦେଖଲେ ଏନ୍ତା ଲାଗୁଛେ ପୁରା ନୂଆ ନୂଆ, ବାକି ଶାଢ଼ୀ ପୁରା ଦନାନ ଦନାନ ହିସାବେ ଦେଖଉଛନ୍, ନାନୀ ଘର ବି ତେଜ ଦେଖଉଛନ୍। କେନ୍ତା ନାନୀ, ଠିକ କହୁଛେଁ ତ? ହଁ। ଦେଖୁନ୍, ନୂଆ କଲେକ୍ସନ। ଆର୍ ନାନୀ, କେତେ ଟଙ୍କା ଲଗାବେ? ଆସବା 2500। 2500 ଟଙ୍କା, ଏକ ନମ୍ବର କଲେକ୍ସନ। ତେହାରୁ ଦେଖୁନ୍, ଆର୍ ଗୁଟେ ଭେରାଇଟି। ବର୍ଡର ରେ ଆସବା, ହାଫ ହାଫ ରେ। ପ୍ଲେନ୍ ବର୍ଡର ରେ ହାଫ ହାଫ। ହଁ। ଆଚ୍ଛା, ଇଟା ବ୍ଲାଉଜ ପିସ୍ ବାଲା କି? Blouse piece. ଇଟା ବ୍ଲାଉଜ ପିସ୍ ବି ଆସବା। ଆଚ୍ଛା, ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ଟା ପ୍ଲେନ୍ ଆସବା। ଆଉ ଇଟାର ପ୍ରାଇସ୍ ଟା ହଉଛେ 2700। 2700 ଟଙ୍କା। ଦେଖୁନ୍, 2700 ରେଞ୍ଜ ରେ ଆସୁଛେ ମେକା ମେକା ଡିଜାଇନ। ଠିକ୍। ଆର୍ ଦେଖମା କେନ୍ତା କଲେକ୍ସନ ଦେଖଉଛନ୍। ଆରେ ୱାହ! ନାନୀ, ଇଟା ଗୁଟେ କଡ଼ା କଲେକ୍ସନ ଟେ ଆନିଛନ୍। ଇଟା ସପ୍ତା ଅଛେ, ବ୍ଲାକ୍ ଆଉ ରେଡ୍ କଲର ଉପରେ। ଆରେ ୱାହ! ସପ୍ତା ଆସବା, ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ। ଆଉ ତାର ରେଟ୍ ଟା ହଉଛେ 4500। 4500। ଚକ୍ କରୁଛେ ଶାଢ଼ୀ, ଆପଣ ମାନେ ଦେଖୁନ୍। ଗ୍ରୀନ କଲର ଥିଲା, ଏଟା ଗଲାନ। ଆଚ୍ଛା, ଆଚ୍ଛା, ଗ୍ରୀନ କଲର ସରିଗଲାନ। ହଁ, ଗ୍ରୀନ ଆସି, ବ୍ଲୁ ଆସି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ପାଟ ଲେଖେ ଡିଜାଇନ ହେଇଛେ, ସମ୍ବଲପୁରୀ ସୂତା ଶାଢ଼ୀ କଲେକ୍ସନ। ମୁହଁଟା ଚମକ ରହୁଛେ, ଦେଖି ପାରୁଛନ୍, କାଏଁ ଯନ୍ତ୍ର ପଡ଼ିଛେ। ଆର୍ ବଡି ସାଇଡ୍ ଦେଖୁନ୍। ଏଟା ବଡ ବଡ ସପ୍ତା ଅଛେ, ଏଟା ଟିକେ ଛୋଟ ଛୋଟ ସପ୍ତା ଅଛେ। ମାନେ ବନେ କାମ ହେଇଛେ ବୋଲେ ନାଇଁ? ହଁ। ମେହନତ ବାଲା କାମ ହେଇଛେ। ଏଟା 4700। 4700। ହଁ। ନାନୀ, 100-200 କମ ହେବା କି ପୁରା ଫିକ୍ସ ହେ? ଇଟା ଫିକ୍ସ। ଠିକ୍, ଠିକ୍। ହୋଲସେଲ ରେଟ୍ ପରେ ବିଚିତ୍ରା ହ୍ୟାଣ୍ଡଲୁମ୍ ରେ ଲେଖା ହେଇଛେ ହୋଲସେଲ ପ୍ରାଇସ୍। ଏ ବାବା, ବାବା, ବାବା। ଠିକ୍। ସବୁ ହୋଲସେଲ ପ୍ରାଇସ୍। ସବୁ ହୋଲସେଲ ପ୍ରାଇସ୍ ନାଇଁ? ଆଗୋ ଇ ଶାଢ଼ୀ ତ ପୁରା ବତେଇ ଖୁମବା ଲାଗି ଜଲୁଛେ ଦେଖୁନ୍, ଅନ୍ଧାର ରାଏତ ଜଗମଗେଇ ଯିବା, ଦିନ ଛୁଟି ଯିବା, କଲେକ୍ସନ ଦେଖୁନ୍। ଇଟା ମାତ୍ର 6000 ରେ ଆସିଯିବା। 6000 ରେ ଆସିଯିବା। ପିସ୍ ନାଇନ। ବ୍ଲାଉଜ ପିସ୍ ଇଥି ନାଇନ। ଠିକ୍, ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଦେଖବାକେ ମିଲୁଛେ। ଠିକ୍। ବଡି ସାଇଡ୍ ଆର୍ ଖାଇ ପଲଟେଇ ଦେବେ। ଇଟା ବ୍ଲାଉଜ ପିସ୍ ବି ଅଛି। ଇଥି ବ୍ଲାଉଜ ପିସ୍ ଅଛେ? ହଁ। ଠିକ୍, ବ୍ଲାଉଜ ପିସ୍ ଅଛେ। ନାନୀ, ହଁ, ସେ ବ୍ଲାଉଜ ପିସ୍ ବାବଦେ ଟିକେ ବତଉଥିବେ। ବ୍ଲାଉଜ ପିସ୍ ଅଛେ, କେନୁ ଅଛେ, କେନୁ ନାଇନ, ମୁଇଁ କହି ଦଉଛେ। ଏକ ନମ୍ବର, ଏକ ନମ୍ବର। ନାନୀ, ଇଟା କେତେ ଲଗାବେ? ଇଟା 4500। 4500। ଡିଜାଇନ ହେଇଛେ, ଲାଇଟ କଲର, ମେରୁନ କଲର। ଏକ ନମ୍ବର। ନାନୀ, ଖତରା ବତଉଛେ, ଲେକିନ୍ ମସ୍ତ ଲାଗୁଛେ। ଦେଖୁନ୍। ଗୁଟେ ଗ୍ରୀନ ରେ ଅଛେ, ଆଉ ଗୁଟେ ବ୍ଲୁ ରେ ଥିଲା, ସେଟା ଗଲାନ। ଆଚ୍ଛା, ଆଚ୍ଛା, ଇ ଦୁଇଟା କଲର ଅଛେ। ଅଛେ। ଆମକୁ ସମାନ ଦାମ ପଡବା। ଇଟା ହଁ, 4500 ରେ ଆସିଯିବା ବ୍ଲାଉଜ ପିସ୍। ଆର୍ ଇ ଶାଢ଼ୀ ଆମେ କାମ ଦେଖମା, ତାର ବାଦେ ଦାମ ଜାନମା। ଦେଖୁନ୍, କାମ କେନ୍ତା ହେଇଛେ, ଦେଖି ପାରୁଛନ୍, ସବ୍ ନୂଆ ନୂଆ କଲେକ୍ସନ ଏ, ଦେଖି ପାରଲେ। ଆର୍ ଦେଖୁନ୍, ଇଟା ପୁରା ବଡି ସାଇଡ୍, ତେରିକା। ଇଟା 3500 ପଡବା, ବ୍ଲାଉଜ ପିସ୍ ନାଇନ। 3500। 500 ଟଙ୍କା। ବାପରେ ବାବୁ, ଘରେ ଯେନ୍ ହିସାବେ ଶାଢ଼ୀକେ ପଟକୁଛନ୍ ଯେ ସଟାକ ବୁଲଛେ ପୁରା। ଦେଖୁନ୍ କଲେକ୍ସନ, ଦେଖି ପାରୁଛନ୍? ଡିଜାଇନ ଉପରେ ରାମା ଗ୍ରୀନ। ରାମା ଗ୍ରୀନ। ରାମା ଗ୍ରୀନ ରେ ବ୍ଲାକ୍ କଲର କମ୍ବିନେସନ ବହୁତ ସୁନ୍ଦର ଅଛେ, ତାର ବର୍ଡର ଟା ବି କଫି କଲର ଅଛେ। ଆଚ୍ଛା, ଆଚ୍ଛା। ଦେଖୁନ୍, କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆର୍ ଇ ବକ୍ସର ଆଉଟଲାଇନ ଆପଣମାନେ ଦେଖୁନ୍, ଗୋଲ୍ଡେନ ଆପଣମାନଙ୍କୁ ଏନ୍ତା ଲାଇନିଂ ମିଲୁଛେ, ଠିକ୍ ବକ୍ସର ବାହାରେ। ଇଟା କେତେ କହୁଛନ୍? ବକ୍ସ ଡିଜାଇନ କେତେ ସୁନ୍ଦର ଲାଗୁଛେ। ଇଟାର ପ୍ରାଇସ୍ ଟା ହଉଛେ 5300। 5300। ତ ଇଥି ବ୍ଲାଉଜ ପିସ୍ ନାଇନ। ଠିକ୍, ଠିକ୍। ତ ଦେଖମା, ଖାଲି ବଛା ବଛା ନୂଆ ନୂଆ କଲେକ୍ସନ। ବାପରେ, ନାନୀ ଘରେ ତ ଘରେ ପୁରା ଟେରେନ୍ ବାଟେ ଶାଢ଼ୀ ରଖି ନେଲେନ। ପାଟ ବି ଅଛେ ନାନୀ ଏଟା? ପାଟ ବି ଅଛେ, କଟନ ପାଟ ବି ଅଛେ, ଟିସୁ କଟନ ଅଛେ। ଆଚ୍ଛା, ତ ଆଜି ପାଟ, ପିଓର ପାଟ ସବୁ ଅଛେ। ଆଚ୍ଛା, ଗୁଡ଼ା ତ କିଛି ଦେଖବାକେ ମିଲବା? ହଁ, ସବୁଟା ତ ଦେଖି ନା ପାରୁ। କିଛିଟା ଦେଖମା। କିଛି କିଛି ଦେଖମା। ଠିକ୍, ଠିକ୍, ଠିକ୍। ଏଟା ବ୍ଲାଉଜ ପିସ୍ ରେ ୱାର୍କ ବାଲା। ଆଚ୍ଛା, ଆଚ୍ଛା, ଇଟା କାଣା ଚମକୁଛେ, ଟିସୁ ଟୁସା ହେ କି ପାଟ ହେ? ନାଇଁ, ଇଟା କଟନ ହେ, ଆର୍ ପାଟ ବର୍ଡର ହେ। ଆଚ୍ଛା, ତ କେତେ କହୁଛନ୍? ଇଟା ଆଞ୍ଚଲ ବି କେନ୍ତା ଗର୍ଜିୟସ୍ ହେଇଛେ। ୱାଓ, ଦେଖୁନ୍, ହାତୀ ହୁତା ସବୁ ଡିଜାଇନ ହେଇଛେ। ଇଟା 8500 ରେ ଆସବା। 8500। ଦେଖୁନ୍, କେନ୍ତା ଡିଜାଇନ। ତଲେ ଚାରଟା ବର୍ଡର ଅଛେ, ଉପରେ ଦୁଇଟା ବର୍ଡର ଅଛେ। ଦେଖୁନ୍, ଡିଜାଇନ ଦେଖୁନ୍। ଆର୍ ବର୍ଡର ମଝିରେ ଟେରାକୋଟା ହେଇଛେ। ଏକ ନମ୍ବର। ଇଟା ନାଇଁ, ନାଇଁ? ସୁଆ ଶାଢ଼ୀ ଶାଢ଼ୀ ହେ। ସୁଆ ଶାଢ଼ୀ ନାଇଁ କେଁ? ବହୁତ ସଫା କାମ ହେଇଛେ। ହଁ। ଦେଖୁନ୍, ଭେରାଇଟି, ଭେରାଇଟି। ଆଉ ଗୁଟେ ତାର କଲର କମ୍ବିନେସନ ସେମ୍ ହେ। ପ୍ରାଇସ୍ ବି ତାର ସେମ୍ ହେ। ବାକି ଡିଜାଇନ ଅନ୍ତର ରହୁଛେ। ଡିଜାଇନ ପୁରା ଅଲଗା ଅଛେ। ଦେଖୁନ୍। ଡିଜାଇନ ଅଲଗା ଅଛେ। ଆଞ୍ଚଲ ସେମ୍ ଅଛେ। ଆଞ୍ଚଲ ସେମ୍ ଅଛେ। ହଁ, ବ୍ଲାଉଜ ପିସ୍ ବି ସେମ୍ ଅଛେ। ଠିକ୍, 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 ଠିକ୍। ହଁ, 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 ଠିକ୍, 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 ଠିକ୍। ଇଚ୍ଛା ୱାର୍କ ରହୁଛେ ନାଇଁ? ହଁ। କେତେ? ପିସ୍ ବି ଇଟା ସେମ୍ ଅଛେ, ଇଟା ବି ହେ 8500। 8500 ଟଙ୍କା। ସବୁ କିଛି ଆପଣମାନେ ଭଲ୍ ଭାବେ ଦେଖି ପାରୁଛନ୍, ଫଟୋ ରଖୁଥିବେ, ବିଲକୁଲ ବି ଭୁଲବେ ନାଇଁ। ଆର୍ ଦେଖମା, ଆଚ୍ଛା ବାବୁ, ଏନ୍ତା ହିସାବେ ଶାଢ଼ୀ ଦେଖ, ଯେନ୍ତା ବୁଲେଟ୍ ଟ୍ରେନ୍ ପଛେ ରହିଯିବା। ଦେଖୁନ୍, କଲେକ୍ସନ ଭେରାଇଟି ଦେଖି ପାରୁଛନ୍, ବହୁତ ବଢ଼ିଆ, ବହୁତ ବଢ଼ିଆ, ସୁନ୍ଦର ସୁନ୍ଦର ଡିଜାଇନ ଦେଖବାକେ ମିଲୁଛେ। ଇଟା ବ୍ଲୁ ରେ ପିଙ୍କ କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ। ଇଟା ଅଛେ ଆମର, ଛଅଟା ବର୍ଡର ଅଛେ। ଛଅଟା ବର୍ଡର ରେ ଆସିଯିବା, ମାତ୍ର 7000 ରେ ଆସିଯିବା। 7000 ଟଙ୍କା। ହଁ, ଠିକ୍। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଏଥି ଅଛେ। ହଁ। ଠିକ୍। ଆର୍ ଦେଖମା, ଇଟା ମେଜେଣ୍ଟା ବ୍ଲୁ। ଦେଖୁନ୍, ଇଟା ହାତୀ, ସେ ଆମକସି ଡିଜାଇନ, କଲସି ଡିଜାଇନ ହେଇଛେ ଦେଖୁନ୍। ଆଚ୍ଛା, ବଡି ସାଇଡ୍ ଟିକେ ଭଲସେ ଦେଖେଇଦେବେ ନାନୀ। ଏଥି ଡବଲ ବର୍ଡର ରେ 6000 ରେ ଆସିଯିବା। ବକ୍ସ ଡିଜାଇନ ହେଇଛେ, ବ୍ଲାଉଜ ପିସ୍ ବି ଅଛେ। 6000 ରେ ମିଲିଯିବା ଇଟା? 6000 ରେ। ଚଲୋ, ଆଉ ବଢ଼ିଆ। ଇ ସବୁ କଲେକ୍ସନ ରେ ସବୁ ଡବଲ ବର୍ଡର ଅଛେ। ସବୁ ମାନେ କଲର ର ବି ଅଛେ। ଆଉ ସବୁ ଗୁଟେ ରେଞ୍ଜ, 6000। ଏକ ନମ୍ବର। ଦେଖୁନ୍, ନର୍ତ୍ତକୀ ଡିଜାଇନ ଆର୍ କୋଣାର୍କ ମନ୍ଦିର ଡିଜାଇନ। କାମ ଦେଖୁନ୍, ପୁରା କନା ବନା ହେଇଯିବେ ଯେନ୍ ହିସାବେ ହେଇଛେ। ଦେଖିପାରଲେ, ଇଥି ବି ରହୁଛେ ବ୍ଲାଉଜ ପିସ୍। ବଡି ସାଇଡ୍ ଟା ଦେଖିଦେମା। ଦେଖୁନ୍, ନର୍ତ୍ତକୀ ମାନଙ୍କର କ୍ଲାସିକାଲ ଡାନ୍ସ କେନ୍ ହିସାବେ ଚାଲିଛେ। ନାନୀ, 6000 ତ ବିଲକୁଲ ନାଇଁ ଆସେ ଇଟା। 6000 ରେ ନାଇଁ, 6000। 6000? 6000 ବ୍ଲାଉଜ ପିସ୍। ଦେଖୁନ୍। ପିନ୍ଧିଲେ ଇଟା କୋଣାର୍କ ଗଲା ବାଗି ଲାଗବା। ଇଏ ବାଗୋ। ବଢ଼ିଆ, ବଢ଼ିଆ। ଦେଖୁନ୍, କାମ କେନ୍ତା ହେଇଛେ। ୱାଓ, ଦେଖୁନ୍, ଦେଖଲେ ପୁରା କ୍ଲିୟର କ୍ଲିୟର କାମ ହେଇଛେ। ଆଚ୍ଛା, ମୁଇଁ ଆପଣଙ୍କୁ ବଡି ସାଇଡ୍ ଟିକେ ଅଲ୍ଟ୍ରା ଜୁମ୍ କରି ଦେଖଉଛେଁ, ପୁରା ପାୱାର ଗ୍ଲାସ ଲଗେଇକିରି। ଦେଖୁନ୍, କାମ କେନ୍ତା ହେଇଛେ, କଲର ସୂତା ଗୁଟେ ବି ଇଆଡ଼୍ ସିଆଡ଼୍ ନାଇଁ ହେଇ। ନାନୀ, ଇଟା ବି 6000 ହେବା? 6000। ୱାଓ, ନାନୀ, ଇଟା ମାର୍କେଟ ଛାଇଲା ବଲ ଇଟା। ହଁ। ଦେଖୁନ୍, କାମ ଦେଖୁନ୍, କେନ୍ତା ହେଇଛେ। ନିଲି ଥି ପିଙ୍କ କଲର, ବଢିଆ। ବଡି ସାଇଡ ଦେଖିଦେମା। ଇଟା ସବୁ ମାଛ ଧଡ଼ି ଏ ନାଇଁ? ଆଉ ପାଟ ଧଡ଼ି ଏ? ସବୁ ପାଟ ଧଡ଼ି, ମାଛ ବର୍ଡର ଆସବା। ଇଟା ବି 6000। ଇଟା ବି 6000 ଟଙ୍କା। ଆରେ ବାହ, ଦେଖୁନ୍, ଟିହା କଲର, ଲାଲ କଲର କଲେକ୍ସନ। ଖୁସ୍ ଲାଗଲା ଆଜିର କଲେକ୍ସନ ମାନେ ଦେଖିକିରି, କଲର କମ୍ବିନେସନ ଆଉ ଡିଜାଇନ ଯେତେ ସଫା ହେଇଛି ଯେ, ଇତାର ବଡି ସାଇଡ ପୁରା ଭଲସେ ଦେଖିଦେମା। ଦେଖୁନ୍, ପୁରା ଭଲସେ। ଆର୍ ଇଟା ବି 6000? ହଁ, ଏଟା ବି 6000। ମାନେ ବିଶ୍ୱାସ ନାଇଁ ହେବାର, ଏତ୍କି ବଢିଆ ବଢିଆ ଡିଜାଇନ ମାନେ 6000 ରେଞ୍ଜରେ ଆସୁଛେ। ଦେଖୁନ୍। ଏଟା ଗୁଟେ ଦେଖୁନ୍, ଏଟା କୋଣାର୍କ ଚକ ଅଛେ, କୋଣାର୍କ ଅଛେ। ପୁରା କୋଣାର୍କ ମନ୍ଦିର ଦେଖିକିରି ଆଇଲା ଲେଖା ଲାଗୁଛେ। ପୁରା ରେଡିୟମ ବାଗି ଲାଗବା। ପୁରା ରେଡିୟମ ନାଇଁ? ହଁ। ଦେଖୁନ୍। ଆଚ୍ଛା, ନାନୀ, ଶାଢ଼ୀ କାଚଲା ପରେ ଇତାର ଚମକ ନାଇଁ ପଲେ ତ? ନାଇଁ ପଲେ। ଆଚ୍ଛା, ଦେଖୁନ୍ କଲେକ୍ସନ। 10 ବରଷ ତକ୍ ବି ଶାଢ଼ୀ ହେନ୍ତି ରହେବା। ବାପରେ, 10 ବରଷ ତକ୍! ଏଟାର ବ୍ଲାଉଜ ପିସ୍ ବି ଅଛି। ଆଚ୍ଛା। ଆର୍ ଏଟାର ରେଟ୍ ହଉଛେ 7000। 7000 ଟଙ୍କା। ଦେଖୁନ୍, ଇ ଶାଢ଼ୀ ଆପଣମାନେ 7000 ଟଙ୍କାରେ ପାଇଯିବେ ଆଉ 10 ବରଷ ତକ୍ ଏନ୍ତେ ହିଁ ପାଇବେ। ଠିକ୍, ଇଟା ଦେଖୁନ୍ କାଣା? ସମ୍ବଲପୁରୀ ଶାଢ଼ୀ ଯେତ୍କି ୟୁଜ୍ କରୁଥିଲେ, ଯେତ୍କି ଧଉଥିଲେ, ଏତ୍କି ସାଇନିଂ ଆସୁଥିଲା। ତାର ଚମକ ଆସୁଥିବ ନାଇଁ କେଁ? ହଁ, ହଁ। ଦେଖୁନ୍ କଲେକ୍ସନ। ତ ଇଟା ଗୁଟେ କାଏଁ ଶାଢ଼ୀ ବୋଲସନ୍? ରଜ ଦୋଳି ଶାଢ଼ୀ। ରଜ ଦୋଳି, ରଜ ଦୋଳି, ରଜ ଦୋଳି। ଆଚ୍ଛା, ଦେଖୁନ୍, ମାନେ ଡିମାଣ୍ଡିଂ କଲେକ୍ସନ ଏ। ନାନୀ, ଇ ଶାଢ଼ୀ ଏବେ ବି ଚଲୁଛେ? ହଁ। ଦେଖୁନ୍ କଲେକ୍ସନ। ଇଟା ଦେଖୁନ୍। ଆଏସି ଆମର ଡାଲଖାଇ ଆଏସି, ଆଉ ମହୁଲପେଟା ଆଏସି, ପତରତୁଲା ଆଏସି, ଆମଗାଁ ଆଏସି, ଆଉ ରଜ ଦୋଳି ଇଟା ଅଛେ। ଯେ ନାନୀ, ତାର ଦାମ ନାଇଁ ବତାଲେ କେନ୍ତା କର୍ମା? ଇଟା 7400ରେ ଆଏସି। 7400 ଟଙ୍କା। ବହୁତ ବଢିଆ, ବହୁତ ବଢିଆ। ଆଜିର ଭିଡିଓ ମଜା ଆସି ଯାଉଛେ। ଜଲଦି ଜଲଦି ଲାଇକ୍ କରୁନ୍। ଆରେ ବାହ, ପୁରା ପାଟ ଶାଢ଼ୀକେ ଫୁଲ ଟକ୍କର ଦଉଛେ। ଦେଖୁନ୍, ପୁରା ପାଟ ଶାଢ଼ୀକେ ଟକ୍କର ଦଉଛେ। 45 କୋଠି ପିଙ୍କ କଲର। 45 କୋଠି ପିଙ୍କ କଲରରେ। ଦେଖୁନ୍, ସୂତାରେ ଆସିଛେ। ଆଚ୍ଛା ନାନୀ, ଟିକେ ଏନ୍ତା ପୁରା କ୍ଲିୟର ଦେଖେଇଦେବେ। ଦେଖୁନ୍, କେନ୍ତା ଦିଶୁଛେ। ଦେଖି ପାରୁଛନ୍? ମାନେ ଚଉଡ଼ା ବର୍ଡର ଆସେ। ଚଉଡ଼ା ବର୍ଡର ଦେଖୁନ୍, ଚଉଡ଼ା ବର୍ଡର। ସୂତାରେ ଆସିଛେ। ବି ବହୁତ ସୁନ୍ଦର ଅଛି। ଆଉ 45 କୋଠିରେ କେନ୍ସିରେ ନାଇଁ ଆସୁଥିଲା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଆସଲା ନା, ବ୍ଲାଉଜ ପିସ୍ ବି ଏନ୍ତା ଚଉଡ଼ା ବର୍ଡର ଆସଲା। ମାର୍କେଟ ଥି ଛାଏଲା ନାନୀ, କଲେକ୍ସନ ଏକ ନମ୍ବର ହେଇଛେ। ଆର୍ ରେଟ୍ କେତେ କହୁଛନ୍? ଇଟା 6700। 6700। ଇଏ ବାଗୋ, ନୀଲି କଲର ଦେଖଲେ ତ ମନର ମଇନା ଠାବେ ନାଇଁ ରହେ। ଦେଖୁନ୍, କାମ କେନ୍ତା ହେଇଛେ, ପାଟ ଶାଢ଼ୀ ବଲବେ ଆପଣମାନେ, ପାଟ ଶାଢ଼ୀ ନୁହେଁ, ଠକେ ନାଇଁ ପଡ଼ବେ, କ୍ଲିୟର କହି ଦଉଛେ, ସୂତା ଶାଢ଼ୀ ଏ। ପିଓର କଟନ ଏ। ପିଓର କଟନ ଏ, ହାତ ବୁନେଇ ଏ ନାଇଁ? ହାତ ବୁନା ଏ, ପିଓର କଟନ, 120 120 ସୂତାରେ ବୁନା ହେଇଛେ। ଏକ ନମ୍ବର, ଏକ ନମ୍ବର। ଦେଖୁନ୍, ଟେଙ୍ଗନି ଝୁରି ସବୁ ଡିଜାଇନ ହେଇଛେ, ଧଡ଼ି କାମ ଦେଖିନେଲେ। ନାନୀ, ଦାମ କ୍ଲିୟର କର। ଇଟା 6500। 6500। ଇଥି ବି ବ୍ଲାଉଜ ପିସ୍ ଅଛି। ଇଥି ବି ବ୍ଲାଉଜ ପିସ୍? ହଁ। ନାନୀ, ସବଟା ଶାଢ଼ୀ ଏ ପରେ? ହଁ, ଇଥି ବି ବ୍ଲାଉଜ ପିସ୍ ଆସଲା। ଏକ ନମ୍ବର, ଏକ ନମ୍ବର। ଦେଖମା, ବାବୁ ଘରେ ଆଉ କେନ୍ତା ଶାଢ଼ୀ ମାନେ ବହରେ ବହରେ ଦେଖୁଛନ୍। ପରୀ ଅପ୍ସରା। ହଁ। ଆରେ ବାହ, ଦେଖୁନ୍, ମସ୍ତ ଲାଗୁଛେ ବାବୁଙ୍କର ହାତୁ କଲେକ୍ସନ ମାନେ ନୂଆ ନୂଆ ଦେଖିକରି। ଦେଖୁନ୍, ଦେଖୁନ୍ ପୁରା ଭଲସେ। ହାତୀ ହୁତା ସବୁ ଡିଜାଇନ ହେଇଛେ। ଅପ୍ସରୀ। 6500। 6500। ବ୍ଲାଉଜ ପିସ୍ ନାଇଁ ନ। ଇଥି ବ୍ଲାଉଜ ପିସ୍ ନାଇଁ ନ। ଡିଜାଇନରେ ବ୍ଲାଉଜ ପିସ୍ ନାଇଁ ଆସେ। ନାଇଁ ଆସେ। ହଁ। ଆର୍ ଦେଖୁନ୍, ଇ ଶାଢ଼ୀ ତ ବହୁତ ସୁନ୍ଦର ଲାଗ୍ସି। ଯେ ବି ପିନ୍ଧୁନ୍, ବହୁତ ବଢିଆ ଲାଗବା। ଦେଖୁନ୍, ସେ ନାନୀ ଘରେ 40-50 କେଜି ହେଇଥାଉନ୍ କି 1.5 କୁଇଣ୍ଟାଲ ହେଇଥାଉନ୍, କାହାକୁ ଇ ଶାଢ଼ୀ ଛୋଟ ନାଇଁ ପଡ଼େ। ଏତ୍କି ଲମ୍ବା ଚଉଡ଼ା ଶାଢ଼ୀ ଏ, ଆର୍ କାମ ବି ଦେଖୁନ୍ କେତେ ବଢିଆ ହେଇଛେ। ଦେଖି ପାରୁଛନ୍? ଆଚ୍ଛା, ଇଟା କେତେ ଲଗାବେ ନାନୀ? ଇଟା ବି 6500। 6500। ବ୍ଲାଉଜ ପିସ୍ ନାଇଁ ନ। ଇଥି ବ୍ଲାଉଜ ପିସ୍ ନାଇଁ ନ। ନାନୀ, ଏକ୍ସଟ୍ରା ବ୍ଲାଉଜ ପିସ୍ ମିଲିଯିବା ତ? ହଁ, ମିଲିଯିବା। ଆର୍ ସେତାର ଫ୍ରି ମିଲବା କି ପଇସା କିଛି ଲାଗବା? ନାଇଁ, ଇଟା ତ ମାନେ ଆମେ ଠିକ୍ ରେଟଟା କହୁଛୁ, ହଁ। ଇଥିରେ ବ୍ଲାଉଜ ପିସ୍ ବେଲେ ଏକ୍ସଟ୍ରା ଦେବାକେ ପଡ଼ବା। ଏକ୍ସଟ୍ରା ଦେବା। ହଁ, ଠିକ୍ ହେ, ଠିକ୍ ହେ, ଠିକ୍ ହେ। ଯେନ୍ଟା ବି କ୍ଲିୟର କହିଦେଲେ ଆମକୁ, ଗଲା ପଟି। ଇଥିରେ ବ୍ଲାଉଜ ପିସ୍ ଆସବା, ଇଟା ସବଟା ଡିଜାଇନ ଅଛେ, ଇଥିରେ ବ୍ଲାଉଜ ପିସ୍ ଆସବା। ଆଚ୍ଛା, ଆଚ୍ଛା। ଇଟା ତ ପୁରା ଫେମସ୍ ଶାଢ଼ୀ ଏ, ଦେଖୁନ୍। ନାନୀ, ଦାମ କ୍ଲିୟର କର। ଇଟା 6000। 6000 ଟଙ୍କା। ଆର୍ ଦେଖମା କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ୱାଓ, ଇ ଶାଢ଼ୀ ଦେଖୁନ୍, ବହୁତ ଗର୍ଜିୟସ୍ ଲାଗୁଛେ, ଆପଣମାନେ ଦେଖି ପାରୁଛନ୍। ଡବଲ ଡବଲ ଧଡ଼ି ସବଟା ଆସୁଛେ। ମୁହୁର ବାନ୍ଧା ଦେଖି ପାରୁଛନ୍, ଦୁଇ, ମାନେ ଗୁଟେ ଚକ୍ର ରହୁଛେ। ତାର ବ୍ଲାଉଜ ପିସ୍‌ରେ ବି ହେନ୍ତା ସବଟା ବର୍ଡର ଆସବା। ସବଟା ବର୍ଡର ରହେବା ନାଇଁ? ହଁ। ଏକ ନମ୍ବର ପିଓର ସମ୍ବଲପୁରୀ ପିନ୍ଧଲା ଲେଖେନ୍ ଲାଗବା। ତାର ବାଦେ ଦେଖୁନ୍, ପୁରା ବଡି ସାଇଡର ଡିଜାଇନ। ଏକ ସେ ଏକ ଡିଜାଇନ ହେଇଛେ, ଆଉ କେତେ ସଫା କାମ ହେଇଛେ, ଆପଣମାନେ ଭଲସେ ଦେଖୁନ୍। ପୁରା କାଗଜ ଥି ଗାର ଘିଚଲା ଲେଖେ ଡିଜାଇନ ହେଇଛେ। ଇଟା 6200ରେ ଆସବା। 6200। ନାନୀ, ସତ୍ କଥା କହେମି, 300 ଟଙ୍କା କମ୍ ବତେଇଛ। ଠିକ୍, ଦେଖମା ଆର୍ ଗୁଟେ କଲେକ୍ସନ। ଇଟା କାଣା, ଉତ୍କଳ ଲକ୍ଷ୍ମୀ? ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଗୁଟେ ନୂଆ ଡିଜାଇନ ଆସିଛେ, ଆପଣମାନେ ଦେଖୁନ୍। ଇଟା କାଣା ମୟୂରୀ ମାନଙ୍କର ଗୋଡ଼ ବାହାରିଛେ କି କାଣା ଇଟା? ଇଟା ମୟୂର ମାନେ ଅଛି। ଓହୋ ହୋ, ଆଉ ଇ ଆଞ୍ଚଲରେ କଲର ଭରା ହେଇଛି। ଆଚ୍ଛା, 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 ଆଚ୍ଛା। ଦେଖୁନ୍, ମାନେ ଡିଜାଇନ ମାନେ ସବ୍ ଜଣା ପଡୁଛେ। ଉତ୍କଳ ଲକ୍ଷ୍ମୀର ଗୁଟେ ନୂଆ କଲେକ୍ସନ ଦେଖୁନ୍, ଏବ୍ ତଲେ କେନ୍ସି ଠାନେ ଦେଖବାକେ ନାଇଁ ମିଲଥିଲା। ନାନୀ? 6500ରେ ଆସବା। 6500। ଦେଖୁନ୍, ଉତ୍କଳ ଲକ୍ଷ୍ମୀର ନୂଆ ଡିଜାଇନ ପଲେଇ ଆସଲା। ଦେଖୁନ୍, ବ୍ଲାଉଜ ପିସ୍ ରହୁଛେ। ଆର୍ ପୁରା ଇ ଶାଢ଼ୀର କାମ ଦେଖି ପାରୁଛନ୍। ଦେଖୁନ୍, କେନ୍ତା ସଖୀ ମାନେ ପୁରା ଡାନ୍ସ କରୁଛନ୍। ଦେଖି ପାରଲେ, ବୈତ ଡିଜାଇନ ବି ରହୁଛେ। ଏଟା 5000। 5000। ଆରେ ବାପ ରେ ବାପ! ଦେଖୁନ୍, ଆର୍ ଗୁଟେ କଲେକ୍ସନ, ମାନେ ପେରେ ପେରେ କି ଅଲଗା? ନା, ଏଟା ଲାଇନ ଲାଇନ ହେଇକି କୋଣାର୍କ ଡିଜାଇନ ହେଇଛି। ଆଚ୍ଛା, ଆଚ୍ଛା। ଭଲସେ ଦେଖମା ଆଉ ଜାନମା, ଦାମ କେତେ ଲଗାବେ ସେଟା ବି ଆମେ କ୍ଲିୟର ହେମା। ପହଲା ବଡି ସାଇଡ ଦେଖି ଦଉନ୍। ଆଚ୍ଛା, ଏଟା ବି ସେ ପେରେ ପେରେ କଲେକ୍ସନ ନାଇଁ? ହଁ, କୋଣାର୍କ ଡିଜାଇନରେ ଆସବା, 4800ରେ ଆସିଯିବା। 4800। ଡବଲ ବର୍ଡର ବ୍ଲାଉଜ ପିସ୍ ବି ଆସବା। क्या बात है, ଏକ ନମ୍ବର, ପୁରା ରଫ୍ ଆଣ୍ଡ ଟଫ୍ କଲେକ୍ସନ। ତେହେରୁ ଦେଖମା ଆଉ କେନ୍ତା ଭେରାଇଟି ବାହାରିବା। ଦେଖୁନ୍, ଆରେ ବାବା ରେ ବାବା, ଚଉଡ଼ା ସୂତା ଧଡ଼ି। ଦେଖୁନ୍, ମିଲନ ସପ୍ତାରେ ବକ୍ସ। ମିଲନ ସପ୍ତାରେ ବକ୍ସ ଡିଜାଇନ। ଦେଖଲା ମୁହଁ ସାଇଡଟା, ବଡି ସାଇଡଟା ଦେଖିଦେମା। ଦେଖୁନ୍। ଆଚ୍ଛା, ନାନୀ, ଇତାର ଦାମ କ୍ଲିୟର କରବେ? ଏଟା 6500ରେ ଆସବା। 6500। ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନାଇଁ ଆସେ, 6500। ହଁ। ୱାଓ, ଦେଖୁନ୍, ଚେସ୍ ବୋର୍ଡ ସପ୍ଟା ଆଉ ବଡ ସପ୍ଟା। ଇଟା କାଣା ଡିଜାଇନ ପଡ଼ିଛି? ବଡ ଆସବା ଏଇଟା। ଏଇଟା ତାର ଆଞ୍ଚଲରେ କଲସ ଅଛେ, ହାତୀ ଅଛେ, ପଦ୍ମ ଫୁଲ ଅଛେ, ଆଉ ସବୁ ଅଛେ ଏଇଟା। ଅନେକ କିସମ ଡିଜାଇନ ପଡ଼ିଛେ ବଲ। ହଁ, ଆଉ ତାର ବ୍ଲାଉଜ ପିସ୍ ବି ଚଉଡ଼ା ବର୍ଡର ଆସବା। ଚଉଡ଼ା ବର୍ଡର ରହୁଛି। ବ୍ଲାଉଜ ପିସ୍ ବି ଆସବା, ଚଉଡ଼ା ବର୍ଡର ଆସବା, ଆଉ ତାର ଏଇ ବଡିଟା ବି ପୁରା ଏନ୍ତେ ରହିବା ନାଇଁ? ହଁ। ଆଚ୍ଛା, ଆଚ୍ଛା। ଏଇଟା ଆସିଯିବା ଆମର 5500। 5500। 5500। 5500, ଠିକ୍। ଦେଖମା, ଆର୍ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍, ଦେଖି ପାରୁଛନ୍ ଶାଢ଼ୀ ଡିଜାଇନ ପୁରା ଭଲସେ ଦେଖୁନ୍। ଆଚ୍ଛା, ଆମେ ତାର ଦେଖିଦେମା ବଡି ସାଇଡଟା, ଆଉ ସଠିକ୍ ଦାମଟା ଜାନମା, ନାନୀ ଘରେ ଆମକୁ କେତେ ଟଙ୍କା ଲଗାବେ। ବ୍ଲାଉଜ ପିସ୍ ଇଥି ଆଡ୍ ଅଛେ, ନାନୀ? ଏଇଟା 7000ରେ ଆସିଯିବା। ଇ ଶାଢ଼ୀ 7000 ଟଙ୍କାରେ ମିଲିଯିବା। ଛଅଟା ବର୍ଡର ଅଛେ। ଆଉ 7000ରେ ଆସିଯିବା। ଠିକ୍। ଦେଖୁନ୍ କଲେକ୍ସନ, ସପ୍ଟା ସାଙ୍ଗେ ପେପର ଡିଜାଇନ, ଚାର୍ ଚାରଟା ଧଡ଼ି, ଧଡ଼ିରେ ମାଛ ଡିଜାଇନ, ପାଟ ସୂତାର କାମ ହେଇଛେ। ମୁହଁଟା ଦେଖଲା, ଆର୍ ବଡି ସାଇଡଟା ଦେଖିଦେମା, ଏଥି ବି ବ୍ଲାଉଜ ପିସ୍ ଆଡ୍ ଅଛେ। ଇଟା କେତେ ଲଗାବେ? ଇଟା ଆସବା 7500। 7500 ଟଙ୍କା। ଡବଲ ବର୍ଡର, ଡବଲ ସପ୍ଟା। ଦେଖମା, ଆରେ ବାହ, ପିଙ୍କରେ ଇଟା କାଇଁ ନାନୀ? ପିଙ୍କରେ ସପ୍ଟା ଡିଜାଇନ ହେଇଛେ ତଲେ ଉପରେ, ଆଉ ତଲେ ଚାରଟା ବର୍ଡର ଅଛେ, ଉପରେ ଅଛେ ତିନଟା। ତିନଟା ବର୍ଡର ଅଛେ। ବାପ ରେ ବାପ! ଆଉ ତାର ବ୍ଲାଉଜ ପିସ୍‌ରେ ବି ମାନେ ବର୍ଡରରେ କାମ ହେଇଛେ। ଆଚ୍ଛା, ଆଚ୍ଛା, ବାନ୍ଧ ପଡ଼ିଛେ ନି? ହଁ, ହଁ। ଠିକ୍, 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 ଠିକ୍। ଆର୍ ଲାଷ୍ଟ ଦାମ କେତେ ଲଗାବେ? ଇଟା ଆସବା ଆମର 7500। ଦେଖୁନ୍, 7500 ଟଙ୍କାରେ ଆପଣମାନେ ଇ କଲେକ୍ସନ ପାଇ ଯିବେ। ତ ଦେଖମା, ଆର୍ କେନ୍ତା ଶାଢ଼ୀ ମାନେ ବାହାରୁଛେ। ଦେଖୁନ୍, ପୁରା ଭଲସେ ଦେଖୁନ୍ ଆପଣମାନେ, एक से बढ़कर एक କଲେକ୍ସନ ମାନେ ବାହାରୁଛେ। ଦେଖି ପାରୁଛନ୍, ଗୁଟେ ଗଛ୍ ଆର୍ ଗୁଟେ କଲସି ପଡ଼ିଛେ। ଆର୍ ଇଥି ବ୍ଲାଉଜ ପିସ୍ ଅଛେ? ହଁ। ଏକ ନମ୍ବର, ଏକ ନମ୍ବର। ଦେଖୁନ୍, ପୁରା ଶାଢ଼ୀର କାମ। ଆମକସି ଭିତରେ କଲସି ଡିଜାଇନ ହେଇଛେ ନାଇଁ? ହଁ। କେତେ କହୁଛନ୍ ନାନୀ? 7500ରେ ଆସବା। 7500 ଟଙ୍କା। ଇଟା ସେ ଚଉଡ଼ା ଧଡ଼ି ରହୁଛେ ନାଇଁ? ହଁ, ଚଉଡ଼ା ଧଡ଼ି ଅଛେ, ମାଛ ଧଡ଼ି। ଦେଖୁନ୍, ଇ କଲେକ୍ସନ ତ ବହୁତ ବଢ଼ିଆ ଲାଗୁଛେ। ଇ ଶାଢ଼ୀର କଲର ବହୁତ ଡିମାଣ୍ଡିଂ କଲର ହେ, ସବୁଠାନୁ ହାଇଏଷ୍ଟ ସେଲ୍ ହେସି ଇ କଲର ଉପରେ। ଇଟାର ବ୍ଲାଉଜ ପିସ୍‌ରେ ବି କାମ ହେଇଛେ। ଦେଖିଦେମା। ଦେଖୁନ୍, ଆପଣଙ୍କୁ ବ୍ଲାଉଜ ପିସ୍‌ରେ କାମ ମିଲୁଛେ। ତ ଦେଖିନେଲା, ଦାମ ତ ଆମେ, ବାବୁ, ଇତାର ଦାମ କେତେ ରଖିଛ? 10,300। 10,300, ବଢ଼ିଆ। ତଲେ ଦେଖୁନ୍, ଚାରଟା ବର୍ଡର ଅଛେ। ଆଉ ବର୍ଡର ମଝିରେ ତିନ୍ ପ୍ରକାରର ସପ୍ଟା। ତିନ୍ ପ୍ରକାର ସପ୍ଟା ନାଇଁ? ହଁ। ଗୁଟେ ଅଧେ ନାଇଁ, ତିନ୍ ପ୍ରକାର ରହୁଛେ, ଦେଖୁନ୍, ତିନ୍ ପ୍ରକାରର। 10,300ରେ ଆସବା। 10,300, ଠିକ୍। ଦେଖୁନ୍, ଟିକେ ମତେ ଖାଁସି ଖୁସା ହେଇଯାଇଛେ। ଦେଖୁନ୍, ଇ ଶାଢ଼ୀ ଦେଖିପାରଲେ, ପୁରା ମୁହୁର ବାନ୍ଧ, ଆର୍ ଏଥି ବି ରହୁଛେ ବ୍ଲାଉଜ ପିସ୍। ବହୁତ ବଢ଼ିଆ। ବକ୍ସ ଡିଜାଇନରେ ଡବଲ ହରିଣ ଆସବା। ଡବଲ ହରିଣ? କାଇଁ ନାନୀ? ଓହୋ, ଏଇଟା ନା? ବକ୍ସ ବକ୍ସ ହେଇଛେ, ଡବଲ ହରିଣ ଅଛେ, ଫୁଲ ଗୁଟେ ଗୁଟେ ଅଛେ। ବଢ଼ିଆ। ଆର୍ ଏଇଟା କେତେ ଲଗାବେ? ଆସବା ଆମର 8000କେ ଆସବା। 8000? ହଁ। ଠିକ୍। ତ ଏଥର ଆମେ ଟିକେ ପାଟ ଭେରାଇଟି ଦେଖିଦେମା। ପାଟ କାଣା ନୂଆ ଆସିଛେ, ଆମେ ଦେଖମା। ଦେଖୁନ୍ ନାନୀ, ଇଟା କାଣା ଅରିଜିନାଲ କେଁ? ଇଟା ମିକ୍ସ ପାଟ ହେ। 5000କେ ଆସିଯିବା। 5000ରେ ଆସିଯିବା। ହଁ। ଆର ଦେଖୁନ୍, ଆପଣଙ୍କୁ ଧଡ଼ିରେ କେନ୍ତା କାମ ମିଲୁଛେ ଦେଖୁନ୍। ଇତାର ସବୁ କଲର ମାନେ ଆସିଯିବା। ହଁ। ଆଉ ଗୁଟେ ଆମେ ଦେଖମା, ସପ୍ତା ବର୍ଡରରେ ବାପରେ, ନାନୀ ଘରେ ବିଛେଇ ଦେଲେନ। ଇଏ ଲେ ଲୋ, ଇଏ ଲେ ଲୋ, ଇଏ ଲେ ଲୋ। ସପ୍ତା ବର୍ଡରରେ ବି ଆସବା, ଇ ସପ୍ତା ବର୍ଡରର ପ୍ଲେନ ବଡି ଆସବା ଆମର 6000ରେ ଆସବା। ଆଚ୍ଛା। ଏଟାର ବି ସବୁ କଲର ଆସବା। ଆଉ ଇଟା ମାନେ ପ୍ଲେନରେ ଆସବା, ଇଟା 5000ରେ ଆସବା। ଆଚ୍ଛା, ଇ ସପ୍ତା ଧଡ଼ି ବାଲା 6000। ହଁ। ଆଉ ଇ ପ୍ଲେନ ବାଲା 5000। ହଁ। ଆଉ ଇତାର ବହୁତ କଲର ବାହାରିବା। ଠିକ୍। ଦେଖୁନ୍, ଇନ୍ତା ଟାଇପର କଲର ଭେରାଇଟି ଦେଖୁନ୍, କେତେ କଲର ଭେରାଇଟି ଦରକାର। ଦେଖୁନ୍, କଲର ମାନେ ଦେଖୁନ୍, ଇ ସବୁ 5000 ରେଞ୍ଜରେ ଆସବା। ଇଟା ଗୁଟେ ଦେଖୁନ୍, ମସ୍ତ ଲାଗୁଛେ, ଗୋଲ୍ଡେନ ୟେଲୋ, ଇଟା ବି 5000 ଆସବା, ପୁରା ଇ ଡିଜାଇନରେ ଆସବା। ଦେଖୁନ୍, ଇଟା ଗୁଟେ ବି 5000, ସେଟା ଗୁଟେ କଲର, ସେଟା ବି 5000। ଆର୍ ଇଟା ଗୁଟେ ବଢ଼ିଆ କଲର ହେଇଛେ, ଇଟା ବି 5000। ଦେଖୁନ୍, ଇଟା ବି 5000 ଟଙ୍କା। ଆର୍ ଦେଖୁନ୍, ଇଟା ଗୁଟେ ବଢ଼ିଆ କଲର ହେଇଛେ, 5000 ଟଙ୍କା। ଠିକ୍। ଦେଖୁନ୍, ଇଟା ଗୁଟେ ହଲଦୀ ନୁ ଟିକେ ଡିଫରେଣ୍ଟ ଅଛେ, 5000 ଟଙ୍କାରେ ଆସବା। ଆଚ୍ଛା, ଇଟା ନାଇଁ, ନାଇଁ, ଇଟା ସପ୍ତା ଡିଜାଇନ ଅଛେ। ଆଚ୍ଛା, ଇଟା ସପ୍ତା ବାଲା। ଆସବା, ହଁ। ଇଟା 6000। ଇଟା 6000। ଇଟା 6000କେ ଆସବା। ଦେଖୁନ୍, ଇଟା 6000। ଆଚ୍ଛା, ଇତାର କଲର ମାନେ କାଣା ଆଏବା? ଇତାର କଲର ମାନେ ସବୁ ମାନେ ସ୍କାଏ ବ୍ଲୁ ଆସବା, ଆଉ ତାପରେ ପିଙ୍କ ଆସବା, ରାନୀ କଲର ଆସବା, ୟେଲୋ କଲର ଆସବା, ଇତାର ସବୁ କଲର ଆସବା। ଆଚ୍ଛା, ବାନ୍ଧ ବାଲା କଲେକ୍ସନ କାଣା ଅଛି? ଇଟା ଅଛେ, ବାନ୍ଧ ବାଲାରେ ଅଛେ। ଆମର ମେରୁନରେ ଅଛେ ଇଟା। ଇଟା ଆସବା ଆମର ଦେଖୁନ୍, ଇଟା 8500। 8500, ଚଉଡ଼ା ଧଡ଼ି ହିସାବେ ଆସିଛେ। ଦେଖୁନ୍, 8500 ଟଙ୍କା। 8500, ପିଙ୍କ କଲର, ଇଟା ବି ମିକ୍ସ ପାଟ। ଆଚ୍ଛା, ମିକ୍ସ ପାଟ, 8500। ହଁ। ଆଚ୍ଛା, ଆଚ୍ଛା। ଇତାର ସବୁ ଡିଜାଇନ, ସବୁ କଲର ଆସବା। ଆଚ୍ଛା, ଆଚ୍ଛା। ବାବୁ, ଆମକୁ କଟନ ପାଟ କାଣା ଦେଖାବେ ବୋଲୁଥିଲେ ଯେ? ଦେଖୁନ୍, କଟନ ପାଟ ଭେରାଇଟି। ଆଉ ଇହାଦେ ବହୁତ ଚଲୁଛେ କଟନ ପାଟ, କମ୍ ଦାମରେ ପୁରା ମାନେ ଅରିଜିନାଲ ଲୁକ୍‌ରେ ମିଲୁଛେ ମାର୍କେଟରେ। ନୂଆ ଇଟା ଚାଲୁଛେ, ଦେଖୁନ୍। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ରହୁଛେ। ନାନୀ, ଦାମ କେତେ ଲଗାବେ? 7500। 7500। ଦେଖୁନ୍, ବହୁତ ସୁନ୍ଦର ଭେରାଇଟି, ବ୍ଲାଉଜ ପିସ୍‌ରେ ୱାର୍କ ରହୁଛେ, କଟନ ପାଟ ହେ, 7500। ଆର୍ ଦେଖୁନ୍, ଇଟା ଗୁଟେ ଦେଖୁଛନ୍, ଇଟା ବି କଟନ ପାଟ ହେ? ଇ ସବୁ କଟନ ପାଟ। ଦେଖୁନ୍, କଟନ ପାଟର ନୂଆ ଭେରାଇଟି। ଇଥି ବ୍ଲାଉଜ ପିସ୍ ୱାର୍କ ହେବା? ନାଇଁ, ନାଇଁ ନ, ବ୍ଲାଉଜ ପିସ୍ ପ୍ଲେନ୍। ଇଟା ଟ୍ରିପଲ ଧଡ଼ି। ଆର୍ କେତେ ଲଗାବି ଇଟା? 7000। 7000 ଟଙ୍କା। ଦେଖୁନ୍, 7000 ରେଞ୍ଜରେ ଆସୁଛେ କଟନ ପାଟ ନୂଆ ଭେରାଇଟି। ଦେଖୁନ୍, ଇ ଡିଜାଇନଟା ଦେଖୁନ୍। ଆରେ ବାହ, ବହୁତ ସୁନ୍ଦର ହେଇଛେ। ବଢ଼ିଆ, ବଢ଼ିଆ। ଆମେ ଇତାର ଦେଖିଦେମା ବଡି ସାଇଡଟା। ତ ଏନ୍ତା ଟାଇପର ବହୁତ କଲେକ୍ସନ ମିଲବା ନାଇଁ? ହଁ। ଆଉ ଇଟା ପଡ ଆମକୁ? ଇଟା 6800। 6800। ୱାଓ, ଇଟା ଗୁଟେ ବଢ଼ିଆ କଲରଟେ ହେଇଛେ। ଡିଜାଇନ ଆପଣମାନେ ଦେଖୁନ୍। ଭଲସେ ଦେଖିଦେମା, ଆଉ ଦାମ ଜାନମା। ଦେଖୁନ୍ ପୁରା ଭଲସେ ଦେଖଲେ। ଆର୍ ଇତାର ଦେଖିଦେମା କାଣା? 6000। ଇଟା 6000। ଠିକ୍। ଆର୍ କିଛି ଅଛେ ଦେଖାବାର ଲାଗି? ଦେଖୁନ୍, ଇଟା ଗୁଟେ ବଢ଼ିଆ କଲରଟେ ହେଇଛେ। ଦେଖିଦେମା ଭଲ ଭାବେ, ଆଉ ଦାମ ଜାନମା। ଦେଖୁନ୍। ଇଟା ତାଜମହଲ ଡିଜାଇନ। ଇଟା ତାଜମହଲ। ଆଚ୍ଛା, ଆଚ୍ଛା, ଇଟା ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ତାଜମହଲ କାମ ଟିକେ ଦେଖିଦେବେ। ଏଇଥି ତ ବ୍ଲାଉଜ ପିସ୍ ଅଛେ, କହବାକେ ନାଇଁ ପଡ଼େ। ତାଜମହଲ ଡିଜାଇନ ନା, ପୁରା ତାଜମହଲକେ ଥୁଇ ନେଉଛନ୍। ଦେଖୁନ୍, ବୁନକର ଆଜ୍ଞା କେନ୍ତା କାମ କରିଛନ୍। କେତେ କହୁଛନ୍? 6800। ଠିକ୍, 6800 ଟଙ୍କା। କଟନ ମାନେ ବି ଅଛି। Tissue cotton. ଏଇଟା ଗୁଟେ ନୂଆ କଲର ଆନଲାନି ଏଇଟା? ଇଟା ହଁ, ନୂଆ ନୂଆ କଲର ମାନେ ଅଛେ। ଇଟା ଆସବା ଆମର 4300। 4300, ବଢ଼ିଆ ଟିସୁ କଟନ। ଆଚ୍ଛା, ତାର କଲର ମାନେ ନାଇଁ? ଆରେ ଭାଇ, ଦେଖୁନ୍, କଲର ମାନେ ଦେଖୁନ୍, 4300, ଟିସୁ କଟନ। ତାର ନୂଆ ଡିଜାଇନ ରହିଛି ଟିସୁ କଟନ। ଟିସୁ କଟନ ନୂଆ ଡିଜାଇନ। ଆଚ୍ଛା, ଆଚ୍ଛା, ବଢ଼ିଆ, ବଢ଼ିଆ। ଦାମ ଏତକା ହେଇଛେ, ନୂଆ ହେଇଛେ, ଦାମ କେତେ ରଖିଛନ୍? ନାଇଁ, ନାଇଁ, ହେଇ 4300। ହେଇ 4300। ଦେଖୁନ୍, ମୁହଁଟା ବି ଚେଞ୍ଜ ହେଇଛେ। ଠିକ୍, ଠିକ୍, ଠିକ୍। 4300ରେ ଭେରାଇଟି ଦେଖୁନ୍, ବଢ଼ିଆ। 4300 ଟଙ୍କା। ଆଉ ଆମର ପାଖେ ସ୍କୁଲ ୟୁନିଫର୍ମ ମାନେ ବି ଅଛି। School uniform. ହଁ। ଆଚ୍ଛା, ପ୍ରାଇମେରୀ ଆଉ ହାଇସ୍କୁଲ ଲାଗି ନାଇଁ? ହଁ। ଦେଖୁନ୍। ଇଟା ଗୁଟେ ଆସବା। ଇଟା ଗୁଟେ ଅଛେ ନାଇଁ? ଏଟା ଦେଖୁନ୍, ଧଡ଼ି କାମ କେନ୍ତା ହେଇଛେ। ମୁହଁଟା ଦେଖେଇ ଦଉଛେ ଆପଣଙ୍କୁ। ୱାଓ, ବଢ଼ିଆ। ତ ମୁଇଁ ଭିଡିଓକେ ଏନେ ୱେଟ୍ କରୁଛେଁ, ଆପଣମାନେ ଜଲଦି ଜଲଦି ଯୋଗାଯୋଗ କରୁନ୍। WhatsApp number, calling number, address ସବୁ କିଛି ମେନସନ କରାହେଇଛେ। ତ ନାନୀ, ଆଜିର ଭିଡିଓରେ କଣ୍ଟାକ୍ଟ କରବା ଲାଗି ନମ୍ବର ଆପଣଙ୍କର ରହେବା କି ବାବୁଙ୍କର ରହେବା? ବାବୁର ରହେବା। ଆଚ୍ଛା, ବାବୁ ଟିକେ ନିଜର ମୋବାଇଲ ନମ୍ବର ଟିକେ ବତେଇ ଦେବେ। 700 ହଁ। 80 ହଁ। 62834। ଆଚ୍ଛା, ହ୍ୱାଟ୍ସଆପ୍ କଲିଂ ନମ୍ବର ଏଇଟା ଦୁଇଟା ହେ ନା? ଦୁଇଟା। ତ ଭିଡିଓକେ ମୁଇଁ ଏନେ କ୍ୱିଟ୍ କରୁଛେଁ, ଆମେ ଭିଡିଓକେ ଏକା ସାଙ୍ଗେ କ୍ୱିଟ୍ କର୍ମା। ଏକ, ଦୁଇ, ତିନ। ଜୁହାର, ନମସ୍କାର, ବାଏ ବାଏ।